ହାଏ ଫ୍ରେଣ୍ଡ, ନମସ୍କାର। ମୁଇଁ ଶିବାନୀ କୁଶଲ ଆପଣମାନକେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ତ ଠିକ୍ ଅଛେ, ଚାଲୁନ୍ ଡେରି ନାଇଁ କରି କରି ଆମେ ଆଜି ବ୍ଲଗ୍କେ ଆମେ ଷ୍ଟାର୍ଟ କର୍ମା। ତ ମୁଇଁ ଆପଣମାନକୁ କହିଥିନି ଯେ ଆମେ ମେଡ଼ିସିନ୍ ଆନି ଯିବାର ଥିଲା। ତ ମେଡ଼ିସିନ୍ ଆନି ଯିବାର ଲାଗି ଆମେ 4 ଦିନ୍ ହେଲାନ ଗୁନ୍ଦଲି ହଉଥିନୁ ଘରେ, ଆନି ନାଇଁ ଯାଇ ପାରଥି, ଯେହେତୁ ତାଙ୍କର୍ ବି ସକାଲେ ଡ୍ୟୁଟି ପଡୁଥିଲା ଆଉ ମୋର୍ ବି ସକାଲେ ଡ୍ୟୁଟି ଯାଉଥିନି। ତ ଦିନ୍ ବେଲା ଯେଇ ନି ହଉଥାଇ, ତ ଭାବୁଥିନୁ ରାତିରେ ସନ୍ଧ୍ୟା ଟାଇମ୍ରେ ଯିମୁ ବୋଲିକରି, ବଟ୍ ବର୍ଷା ହେଇଯାଉଥିଲା ଲଗାତାର 3 ଦିନ୍ 4 ଦିନ୍ ତକ୍, ବେଲେ ଆମେ ଯେଇ ନି ପାରଥି। ତ ଫାଇନାଲି କାଲି ବର୍ଷା ହେଲା, ହେଲେ ବି ମେଡ଼ିସିନ୍ ସରି ଯାଇଥିଲା ବେଲେ ଯିବାକେ ପଡ଼ଲା ଆମକେ ସନ୍ଧ୍ୟା ଟାଇମ୍ରେ। ଆଉ ଗଲୁ ମେଡ଼ିସିନ୍ ଆନି। ତ ମେଡ଼ିସିନ୍ ଅଧା ମିଲଲା, ଗୁଟେ ଦୁଇଟା ମେଡ଼ିସିନ୍ ମିଲଲା, ଆଉ ମେନ୍ ମେଡ଼ିସିନ୍ ଯେନ୍ଟା କି ନାଇଁ ମିଲଲା। ସେ ଦୁଇଟା, ତିନିଟା, ଚାରିଟା ଦୁକାନ ଦେଖିଲୁ, ଫିର୍ ବି ମେଡ଼ିସିନ୍ ନାଇଁ ମିଲଲା ଆମକେ। ତ ବହୁତ ଭିଡ଼ ଥିଲା କାଲି ସମ୍ବଲପୁରଟା ପୁରା। ଗଲା ବେଲେ ଆଇଲା ବେଲେ ଟୋଟାଲି ଜାଗା ନାଇଁ ହଉଥାଇ, ପୁରା ବହୁତ ଟ୍ରାଫିକ୍ ଜାମ୍ ହେଇଯାଉଥିଲା, ବହୁତ ଟାଇମ୍ ଅଟକିବାକେ ପଡୁଥିଲା, ଲେଟ୍ ହେଇଯାଉଥିଲା। ତ ବିଶ୍ୱକର୍ମା ପୂଜା ଲାଗି ସବୁଆଡ଼େ ଡେକୋରେସନ୍ ମାନେ ଚାଲିଥିଲା, ଡେକୋରେଟ୍ କରୁଥିଲେ ସମସ୍ତେ, ବେଲେ ସେଥିର୍ ଲାଗି ବି ବହୁତ ଭିଡ଼ ହେଇଥିଲେ। ଏନ୍ତା ପଡ଼ା ମାନକେ ସବୁ ହେନେ ଗୋଟେ ମୂର୍ତ୍ତି ଫୂର୍ତ୍ତି ବନା ହଉଥିଲା, ତାପରେ ଗଣେଶର ବି, ବେଲେ ବହୁତ ପୁରା ଜାମ୍ ହେଇଥିଲା। ତ ମେଡ଼ିସିନ୍ କିନଲୁ ଆଉ ଆସଲା ବେଲେ ଏଇଟା ରାସ୍ତାରେ ଦୁର୍ଗା ଦେବୀଙ୍କର ଆଳତି ହଉଥିଲା, ବେଲେ ମୁଇଁ ତାଙ୍କୁ କହିଲି, ହଉ ଠିକ୍ ଅଛି, ଏଇନା ଟିକେ ଅଟକି ଦଉଁ ଆଉ ଆଳତି ସରିଲା ପରେ ଯିମା ବୋଲିକିନା। ବେଲେ ସାଇଡ଼୍ରେ ଆମେ ଅଟକି ଦେନୁ ଆଉ ଆଳତି ଦେଖିନୁ ଦେବୀଙ୍କର। ତ ଇଭିନିଂ ଟାଇମ୍ରେ ଆମେ ଯେବେ ବି ଗଲେ ଆଳତି ହଉଥିଲେ ଏନେ ଅଟକିସୁଁ ଆଉ ଦେଖସୁଁ ରାଇସୁଁ। ବହୁତ ଭିଡ଼ ହେଇଥିସନ୍, କାଏଁ ଯେ କି ମାର୍କେଟ ମଝିରେ ଅଛେ ବେଲେ ଯେନ୍ମାନେ ବି ମାର୍କେଟ ଆଇଥିସନ୍ ସେମାନେ ବି ଅଟକି କରି ଦେଖସନ୍, ତ ଭିଡ଼ ହେସି ଏନେ। ଆଳତି ଦେଲା ଟାଇମ୍ରେ ଯେନ୍ ବଜା ବାଜୁଥିସି, ବଢ଼ିଆ ମସ୍ତ ବଜୁଥିସନ୍ ପୁରା ଦେବୀଙ୍କର ଆଳତି ଲାଗି। ତ ଆଳତି ସରାନୁ ମେଡ଼ିସିନ୍ କିନନୁ, ଆମେ ଆସୁଥିନୁ ଆଉ ରାସ୍ତାନେ ରେମେଟ୍ ଛକ୍ନେ ଗୋଟେ କ୍ରସ୍ କରବାର୍ ଜାଗାନେ ଆମର୍ ଦୁଇ ଜଣଙ୍କର ଆକ୍ସିଡେଣ୍ଟ ହେଇଗଲା ପୁରା। ଭାଗ୍ୟ ଭଲ୍ ଯେ କିଛି ନି ହେଇ ହେତେ ବି ଖଣ୍ଡିଆ କିଛି ବି। ତ ହେନେ ଯେତେ ଲୋକ୍ ଥିଲେ କହୁଥିଲେ ଯେ ଆମର୍ ଆକ୍ସିଡେଣ୍ଟ ହେବା ଆଗରୁ ଆଉ ଗୋଟେ କାର୍ ଆଉ ଟ୍ରକ୍ ବି ହେନ୍ତା ଆକ୍ସିଡେଣ୍ଟ ହେଇଥିଲା ବୋଲିକିନା। ତ ହେଟା ଗୋଟେ ଆକ୍ସିଡେଣ୍ଟ ସ୍ପଟ୍ଟା ଥିଲା ହେ ଜାଗାଟା, ହେନେ ପ୍ରାୟ ଲୋକ୍ ଆକ୍ସିଡେଣ୍ଟ ହେଇଥିଲେ। ଆଗରୁ କେତେ ମାସେ ଆଗରୁ ଗୋଟେ ଆକ୍ସିଡେଣ୍ଟ ହେଇଥିଲା ବୋଲେ ସେମାନଙ୍କର ସେନେ ସ୍ପଟ୍ ଡେଥ୍ ହେଇଯାଇଥିଲା। ଆମର୍ ଭାଗ୍ୟ ଭଲ୍ ଯେ କିଛି ଟ୍ରକ୍ ନାଇଁ ଆସୁଥାଇ ଦୁଇ ଆଡ଼ୁ। ପୁରା ଗାଡ଼ି ପଡ଼ିଗଲା ବେଲେ ତାର୍ ହ୍ୟାଣ୍ଡେଲ୍ ବେଣ୍ଡ ହେଇଯାଇଥିଲା ଆଉ ମିଟର୍ ବି ଭାଙ୍ଗିଗଲା ଆଉ ସାଇଡ୍ ଆଡ଼େ ଗାଡ଼ି ବି ଟିକେ ଲେପ୍ସି ହେଇଛି, ଟୋଟାଲି ଷ୍ଟାର୍ଟ ନି ହେଲା ଗାଡ଼ି। ବେଲେ ଆମେ ହେଟା ପାଖେ ସମସ୍ତେ ଥିଲେ, ଦେଖିଦେଲେ ଗ୍ୟାରେଜ୍ ହେନ ଅଛେ, ହେନକେ ଯ ବେଲେ କି ହେଟା ଆନୁ ଆଉ ଗାଡ଼ି ସଜଉଥିନୁ। ବହୁତ ପୁରା ଭିଡ଼ି ଗଲେ ସାଙ୍ଗେ ସାଙ୍ଗେ। ଅନ୍ଧାର ଥିଲା ସେ ଜାଗା ବି ଆଉ ଆମେ ଜାନି ନି ପାରନୁ କି ସେ ସାମନା ବାଲା ବି ଜାନି ନି ପାରଲା। ଆଉ ହେନ୍ତା ମିଷ୍ଟେକ୍ରେ ଆକ୍ସିଡେଣ୍ଟ ହେଇଗଲା, ଭୁଲ୍ କାହାରିର୍ ବି ନି ଥାଇ। ତ ଏଇଟା ମୁଇଁ ଡ୍ୟୁଟିରୁ ଆସ୍ଲି ଆଉ ଭାତ୍ ଭୁତା ବାଢ଼ଲିନ ଖାଇବାର୍ ଲାଗି। ବହୁତ ଲେଟ୍ ହେଇଗଲାନ। ସେ ଗାଡ଼ିର ଡକୁମେଣ୍ଟ ଖୋଜବାର୍ ଥିରେ ମିଲବାର୍ ନାଇଁ, ସେ ସୋରୁମ୍କେ ନେବାର୍ ଅଛେ ବେଲେ ଇଟା ଇହାଦେ ଖାଇ ଖୁଆ ଦେମୁ ଆରୁ ତାପରେ ଖୁଜବା ବୋଲିକିନା କହୁଛେଁ। ଆମେ ହେନ୍ତା କିଛି ନି, ବେଶୀ ଚଟନି ଏନ୍ତା ଖାଇସୁଁ କି ଭଜା ଭୁଜି ଖାଇସୁଁ, ଆଉ ଅଲଗା ତରକାରୀ କାଣା ହେଲେ ବେଶୀ ଖାଇ ନି ହୁଏ। ତ ଆମର୍ ଘରେ ବେଶୀ ଚଟନି ହେବା, ନାଇଁ ତ ଭଜା ଭୁଜି। ଘର୍ ସାରା ଖୁଜା ହେଲାନ, ହେଲେ ବି ସେଟା ହିଁ ନାଇଁ ମିଲବାର୍, ଅଲଗାଟା ମାନେ ମିଲୁଛି। ଯେତେବେଲେ ଘରେ ଏକ୍ସଚେଞ୍ଜ କରାହଉଥିଲା ବେଲେ ଡକୁମେଣ୍ଟ ମାନେ ଏନେ ସେନେ ଟିକେ ରହିଯାଇଛେ ବେଲେ ହଇରାଣ ହଉଛୁ ଆମେ। ହେଥିର୍ ଲାଗି ଜିନିଷ ମାନକେ ନିଜର୍ ହିସାବେ ରଖବାର୍ କଥା, ଟାଇମ୍ ମିଲେ ନାଇଁ ମିଲେ, କେତେ ହଇରାଣ ହେଇକରି ଖୋଜୁଛୁ ଆମେ। ତ ଠିକ୍ ଅଛେ, ଆଜିର୍ ଭିଡ଼ିଓ ଏତ୍କି ନ। ଯେନ୍ ମାନେ ମୋର୍ ଭିଡ଼ିଓ ଦେଖବାର୍ ଲାଗି ପସନ୍ଦ କରସନ୍, ଲାଇକ୍ ଟିକେ କରିଦେବେ ଆଉ ସେୟାର ଟିକେ କରବେ, ଆଉ ଯେନ୍ ମାନେ ନୂଆ ଅଛନ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଜୁହାର, ଜୟ ମା ସମଲେଇ।